ଦେଖୁଛ, ବିନ ମାନେ ଗୁଟେ ଅଛି ଭିତରେ। ସାପ୍ ସୁପ୍ ବି ରହେସି, କହି ନି ହୁଏ, କେଁ ଜାଗା ହେନ୍ତା ଜାଗା ନା କେନ୍ତା। ଏବେ ଖାଇବାଟା ପୁରା ଚରି ଜାନଲା ନା କେନ୍ତା ଟିକେ ଟିକେ, ହେତିକା ଚରି। ଆରେ ସିଂ ବି ବାହାରଲା ନା ପଡଲା ରେ। ଏ ଦେଖା, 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 ଦେଖା। ଆରେ ଭାଇ, କାଣା ହେଇଛେ ଇଟା? ସିନ୍ଦୁର ଲଗାଇଛେ। ଜୁହାର ମା ମାଣିଙ୍ଗେଶ୍ୱରୀ, କେନ୍ତା ଅଛନ୍ ସମସ୍ତେ? ନିହାତି ସମସ୍ତେ ଭଲ୍ ଥିବେ। ତ ଆଜି ମୁଇଁ ଆମର୍ ଖେତ୍‌କେ ଆସିଛେଁ ଜାନଲ କେଁ, ଇଟା ଆମର୍ ଖେତ୍ର ଧାନ କଟା ଚାଲୁଛେ ହେଲା। ତ ଦେଖୁଛ, ଧାନ ପୁରା କାଟି ସାରଲେ ନା, ଏବେ ତେନେ ପାର୍ ସାଇଡ୍ କାଟୁଛନ୍, ଏନେ ପାର୍ ପୁରା କାଟି ସାରଲେ ନା। ତ ଇଆଡ଼େ ବି ଦେଖ, ଇଆଡ଼େ ପୁରା ଆମର୍ ଜମି ଅଛେ। ତ ଦେଖ, ଧାନ ପୁରା କଟା ଚାଲିଛେ ଜାନଲ କେଁ, ସବୁଆଡ଼େ ପ୍ରାୟ ଧାନ କଟା ଚାଲିଛେ। ଏନ୍ତାକି ଦେଖୁଛ, ଧାନ ମାନେ କାଟିକିନା ଏ କରପ୍ ମରକା ହେଇଛେ କାଟିକିନା। ତ କରପ୍ ମରକା ହେଇଛେ କାଟିକିନା। ଦେଖୁଛ, ସାମ୍ନାରେ ଜୋର ଅଛେ, ମୁଇଁ ତମକେ ଦେଖଉଛେଁ, ଦେଖ। ସାମ୍ନାରେ ଜୋର ଅଛେ ଜାନଲ କେଁ, ତ ଜୋରର ପାନି ଜାନଲ ପୁରା ଏବୁଲି ଏବୁଲି ସେ ଜାନଲ କେଁ, ଯେନ୍ଟାକି ଡୁଲି ମନ୍ତେ ଝପାବାର୍ ଲାଗି। ଫେର୍ କେଁ କହ ଜାନଲ କେଁ, ସାଇଡ୍ ଜମି ମାନେ ତ ପୁରା ଖାଲ୍ ମନକେ ପୁରା ମାରି ନଉଛେ, ଦେଖୁଛ ତ। ଇଆଡ଼େ ପୁରା ସଫା ହେଇଗଲା ନା ପୁରା ଜାନଲ କେଁ। ତ ସେଠି ପେନ୍ ମାନେ ବି ନାଇଁ ଅଟେ ଆମ ଜମିଟା ମାନେ। ତ ସେଠି ଗାଡ଼ିରେ ନାଇଁ କାଟି ହେଇ ଜାନଲ କେଁ, ଏନ୍ତା ସିଜନ୍ ନେ। ମାଛ୍ ବି ଜାନଲ କେଁ ଜବରଦସ୍ତ ଥିସି ଜାନଲ କେଁ, ଆମର୍ ଇ ଜୋରେ ଜାନଲ କେଁ, ଦେଖୁଛ। ପୁରା କୋରପନ୍ କୋରପନ୍ ହେଇଛେ। ମାଛ୍ ବି ବହୁତ ଥିସି, ମାଛ୍ ମାନେ ବି ଧରସନ୍। ଚାଲ, ମୁଇଁ ଆମର ମେଲଚା ମାନକେ ଚରେଇ ଆନଛେ ଜାନଲ କେଁ, ଆମର ଇଟା ଖେତ୍ ଆଡ଼େ। ତ ଇଟା ବିରି ଆଣ୍ଡ ଅଛେ, ତ ସେ ବିରି ଆଣ୍ଡକେ ଆନଲି ଅଛେ। ତ କାଲି ପରଦିନ ବିରି ମନ୍ତେ ଝିକି ସାରଲେ ସବୁ, ଝିକି ସବୁ ଘରେ ନେଲା ନା କେନ୍ତା। ତ ଜାଗା ବି ଜାନଲ କେଁ, ଧାନ କଟା ସବୁ ଚାଲିଛେ, ଧାନ ମାନେ ହେଇଛେ। ତ ସେଥି କାଜେ ଗୋଟେ ହିଁ ଜାଗା ଅଛେ, ଯେନ୍ଟାକି ଆମର ବିରି ଆଣ୍ଡ। ତ ସେଥି ଆମ ବିରି ଆଣ୍ଡକେ ମୁଇଁ ଆନିଥିଲି। ତ ଚାଲ, ମୁଇଁ ଦେଖଉଛେଁ। ଇଟା ଏଇ ଦେଖ, ଡୋରି ଧାନ କଟା ହେଇଛେ ଆମର। ଇଟା ବିରି ଆଣ୍ଡ ଦେଖୁଛ ତ। ଇ ବିରି ଆଣ୍ଡ ନେ ଆନିକିନା ଛାଡ଼ବାକେ ପଡ଼ିଛେ ଆଜି। ତ ମୁଇଁ ମେଲଚା ଚରେଇ ଆକ୍ଚୁଆଲି ନେଇ ନି ଜାନଲ କେଁ, ଘରେ ଏକା ନେସନ୍। ତ ଘରେ ଯେବେ କାମ୍ ଥିସି ଜାନଲ କେଁ, ମକେ ହିଁ ନେବାକେ ପଡ଼ସି। ଯେତେ ବିରି ଜାନଲ କେଁ କରା ହେଇଥିଲା ଜାନଲ କେଁ, ସବୁ ବିରି ଖରାପ ହେଇଗଲା। ତ ବର୍ଷା ଲାଗି ଖରାପ ହେଇଗଲା, ଫେର୍ ଦେଖୁଛ ଘାସ କେତେ ଉଠିଛେ ହେଲା। ତ ଘାସ ବି ବେଶୀ ଉଠିଛେ ଜାନଲ କେଁ, ସେ ବିରି ମଧ୍ୟ ସେ ନାଇଁ ପାରଲା। ଗୋଟେ ଗୋଟେ ଛାଣି ହେଇଛେ ତାଇ ପତେ। ଦେଖ, ଗୋଟେ ଗୋଟେ ବିରି ଛାଣି ହେଇଛେ, ନାଇଁ ହେଇଥିଲା ନା। छोटा सा मेरा बच्चा रे। ଇଟା ନାଁ କାଣା ଜାନଛ ତ? ଇଟା ନାଁ ହେଲା ଚୁଟକି। ଇଟାକେ ମୁଇଁ ଚୁଟକି ବୋଲି ନାଁ ଦେଇଛେ। ଦେଖ ରେ, ଏ ଆରେ ବଡ଼ା। ଚୁଟକି ଇଟା ନାଁ ହେଲା। ଇଟାକେ ମାନେ ଜନ୍ମ ହେଇକିନା, ପେଦା ହେଇକିନା ମିନିମମ୍ ମାସେ ପୂର୍ବା, ମାସେ ନାଇଁ ପୂର୍ବା, ତାର୍ ଲଗେ ମାସେ ହେବା। କେଡ଼େ ବଡ଼ ହେଇଗଲା ନା, ତାର୍ ମା ସଙ୍ଗେ ବୁଲୁଛେ ନା ତ। ତାର୍ ମା ସଙ୍ଗେ ବୁଲୁଛେ, ତାର୍ ମା ହେଲା ହେ ବାଡ଼େ ଗଲା ଚାଲ, ହେଦେ ଚରୁଛେ, କାଇଁ ଗଲା ତାର୍ ମା ହେ ଦେ ପୁରା ଇଠି ବାଡ଼ି ନଉଛେ କେଁ, ହେପାକେ ତାର୍ ମା ଚରୁଛେ। ଗୋଟେ ସପ୍ତାହ ଘରେ ରଖଲୁ ଜାନଲ କେଁ, ତାପରେ ଜାନଲ ବେଶୀ କାନ୍ଦଲା, କାନ୍ଦଲା, ତାର୍ ମା ସଙ୍ଗେ ଛାଡ଼ା ଯାଉଛେ ବୁଲବା ଲାଗି। ଟିକେ ଚରୁଛେ, ଶିଖୁଛେ ଖାନା ପିନା, ଆରେ ନା ଅଛା। ଏବେ ଖାଇବାଟା ପୁରା ଚରି ଜାନଲା ନା କେନ୍ତା ଟିକେ ଟିକେ, ହେତିକା ଚରୁଛେ। ଆରେ ସିଂ ବି ବାହାରଲା ନା ପଡଲା ରେ। ଏ ଦେଖା, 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 ଦେଖା। ଓହୋ, ଏଟା ସିଂ ବି ପୁରା ମୁସ୍କିଲ। ଆରେ ଛୁଆ। ଦେଖ, ଏଟା ସିଂ ବି ପୁରା ବାହାରଲା ନା ହେଲା। ଆଜି ଦିନ ପୁରା ବଢ଼ି ଯିବା ନା। ଇଟା ହଉଛେ ଆମର ଇଟ୍ ଭାଟି ଜାନଲ କେଁ। ଇନ ହିଁ ଆମେ ଇଟ୍ କେ ବନେଇସୁଁ ଜାନଲ କେଁ, ଜାଗାରେ ଜାନଲ କେଁ, ଭଟା ନେ ଇଟ୍ ବନେଇକିନା ଇନ ହିଁ ପୋଡ଼େଇକି ଜାନଲ କେଁ, ଆମେ ଇଟ୍ କେ ଘରକେ ନେସୁଁ। ଆର୍ ଯେନ୍ ବି ଘର୍ ନାଇଁ ବନେଇଛୁ କେଁ, ସବୁ ଇ ଇଟ୍ ଭାଟିର ଇଟ୍ କେ ଘିନିକିନା ଆମେ ଘର୍ ବନେଇଛୁଁ। 1000 ଇଟ୍ ଛଣା ଯାଇଛି ଲଗେ। ଆର୍ ବର୍ଷ ନିଆଯିବା ଧାନ୍ ଧୁନି ପୁରା କଟା ସରଲା ପରେ। ହେ ଲଗୁନ୍ ପୁରା ଏନ୍ତା ଥିଲା ହେଟା, ଯେନ୍ଟାକି ପୁରା ଡୁଲି ହିଟା ଯାଇଛେ ଇଟା। ଇଆଡ଼େ ଚରୁଛନ୍ ଆମ ମେଲଛା ମାନେ, ଦେଖୁଛ ତ। ଇଟା ଖେଲା ଭିଆ ଲାଗି ରଖା ହେଇଥିଲା ମାରବା ଲାଗି ଜାନଲ କେଁ, ତ ଇଟାକେ ବିକି ଦେମୁ ନା, ନାଇଁ ରଖୁ ନା, ଯେ କି ଭିଆ ତ ପୁରା କ୍ୟାନସଲ୍ ହେଇଗଲା ଗୋଟେ ବର୍ଷ, ହେଲା, ମାନେ ଗୋଟେ ବର୍ଷ ଘୁଚି ଗଲା ଆଗକେ, ତ ଗୋଟେ ବର୍ଷ ନାଇଁ ବି ରଖି ହୁଏ, ତ ସେଥିକାଜେ ବିକି ଦେମୁ ବୋଲି ଭାବୁଛନ୍ ଘରେ, ଜାନଲ କେଁ। ତ ଛୋଟିଆ ଛୁଆ, ଇତାର୍ ସଙ୍ଗେ ବୁଲୁଛେ ଦେଖୁଛ, ତାର୍ ମାକେ ଛାଡ଼ିକିନା ତାର୍ ସଙ୍ଗେ ବୁଲୁଛେ, ତାର୍ ମା ଅଛେ ଅଲଗା ଚରୁଛେ, ଇତାର୍ ସଙ୍ଗେ ସେ ବୁଲିକେ ଚରୁଛେ। ଏବେ ଫାଇନାଲି ତାର୍ ମା ପାଖେ ଯାଉଛେ ସେ, ନେଲେ ତାର୍ ସଙ୍ଗେ ବୁଲୁଥିଲା ସେ ମେଲଚା ସଙ୍ଗେ, ଏବେ ତାର୍ ମା ଲଗେ ଯାଉଛେ, ତାର୍ ମା ହେଲା ସାଡ଼ା ଜାନଲ କେଁ। ଦେଖବା ଗଲେ ପୁରା ସୁନ୍ଦର ଦିଶୁଛେ ଜାନଲ କେଁ, ପୁରା ଫୁଲ୍ ଫୁଟଲା ଦିଶୁଛେ ଦେଖୁଛ ତ। ସବୁଆଡ଼େ ପୁରା ହେନ୍ତା ହେଇଛେ। ବୋଇଲେ ଇ ଜାଗାନେ ଅଧିକ ହେଇଛେ, କେଁ ଯେ କି ଇ ଜାଗାନେ ଆମେ ଇଟା ରଖିଥିଲୁ ହେନ୍ତା। ଦେଖୁଛ, ଇଟା ଅଛେ, ଇଟା 1001 ଇଟା ଅଛେ। ତ ଇ ପାଖେ ପୁରା ଫୁଲ୍ ଫୁଟଲା ପୁରା ମସ୍ତ ଦିଶୁଛେ ହେଲା। ଇଟା ଜାନଲ କେଁ, ଇତାର ପୁରା ମଝି ବି ଥିସି, ବୋଇଲେ ଇଟା ତମେ ରନ୍ଧବ, ଏନ୍ତା ରନ୍ଧବ ବୋଇଲେ ମଝି ଅଛେ, ଛୋଟିଆ ଛୋଟିଆ ମଝି ଅଛେ, ଯେନ୍ ମଝି କି ଇଟା ଶୁଖଲା ପରେ ଝଡ଼ି ଯାଉଛେ, ଝଡ଼ଲାରେ ପୁଣି ହଉଛେ ଲଗେ। ତ ଦେଖୁଛ କେତେ ହେଇଛେ ହେଲା। ଇନ ସାପ୍ ସୁପ୍ ବି ଥିସି, କହି ନାଇଁ ହୁଏ। କାଏଁ ପୁରା ଗୁବୁଡ଼ ଜାଗା ନା କେନ୍ତା ଇଟା। ଦେଖୁଛ, ବିନ ମାନେ ଗୁଟେ ଅଛି ଭିତରେ। ସାପ୍ ସୁପ୍ ବି ରହେସି, କହି ନାଇଁ ହୁଏ, କାଏଁ ଜାଗା ଏନ୍ତା ଜାଗା ନା କେନ୍ତା। ତ ଏନ୍ତା କିଛି ଜାଗା ଅଛେ ଦେଖୁଛ, ଇନ ହେଲା ପୁରା ବିରି ରୋପା ହେଇଥିଲା ନକେ। ତ ବିରି ଅଲରେଡ଼ି ଘିଚିଲା ନା, ଗୋଟେ ଖଣ୍ଡ କେନ୍ତା ଅଛେ, ଯେନ୍ଟା କି ଛାଣି ଦେଇଛୁ। ଏନ୍ତା ଥଣ୍ଡା ଲାଗୁଛେ ରେ ବୁହା ପାଣି। ଜବର ଥଣ୍ଡା ଲାଗୁଛେ। ଏ ବାଟନି ଆସ ରେ, ଚାଲ, ଚାଲ। ଦେଖ କାଣା କରାହେଇଛେ। ଆରେ ଭାଇ, କାଣା ହେଇଛେ ଇଟା? ସିନ୍ଦୁର ଲଗାଯାଇଛେ। ଛୁଇଁବାର ତ ନାଇଁ ସେ ଜାଗାକେ। ଇଟା ଦେଖ ଜୋର୍ ଜାନଲ କେଁ, ଜୋର୍ ନେ ଟିକେ ଉତରିଥିଲି, ଦେଖୁଥିଲି କି ମାଛ୍ ଅଛେ କି ନି ବୋଲିକିନା। ଦେଖ ଏନ୍ତା କିଛି ଭ୍ୟୁ ଅଛେ, ହେଲା। ତ ଅଲରେଡ଼ି ମାଛ୍ ପୁରା ଧରି ସାରଲାନ, ଦେଖୁଛ ତ। ନାଲି ବନେଇକିନା ମାଛ୍ ପୁରା ଧରି ସାରଲେନ। ମଝିରେ ନାଲି ବନ ଥିଲେ, ଇ ସାଇଡ୍‌ର ମାଛ୍‌କେ ଅଲରେଡ଼ି ଧରି ସାରଲେନ। ଦେଖୁଛ, ପୁରା କୋରପନ୍ ଥିଲା। ଇନ ବଡ଼ ବଡ଼ ମାଛ୍ ଥିଲା ବୋଲେ କହୁଥିଲେ ପିଲାମାନେ, ଏନ୍ତା କି ଆମର୍ ସାଇଡ୍‌ର ପିଲାମାନେ ଧରି ଆସିଲେ ଯେ। ଏ ଚାଲ, ଚାଲ, ଏ ଚାଲ। ଚାଲ, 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 ଚାଲ। ଏ ଚାଲ, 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 ଚାଲ। ଇ ବାଟେ ନି ଆସ, ଚାଲ, ଚାଲ। ଉପରେ ଚାଲ, ଉପରେ ଚାଲ। ଇଆଡ଼େ ଏନ୍ତା ଅଛେ, ଦେଖ। ତ ଇଲ ପେନ୍‌କେ ବାନ୍ଧିକିନା ଆନଲ କେଁ, ଇ ବାଟେ ପେନ୍ ଛାଣିଥିଲେ ଆନଲ କେଁ, ଆର୍ ଭିତର ସାଇଡ୍‌ର ମାଛ୍‌କେ ସବକେ ଧରିଥିଲେ, ଦେଖୁଛ ତ। ହେ ପତେ କୋରପନ୍ ଅଛେ ଆନଲ କେଁ, ଇଲ ପୁରା ମାଛ୍ ଯେତେ ଥିଲା, ସବକେ ମାଛ୍ ଧରିଛନ୍। ଆର୍ ପୁରା ସରକାରୀ ମାଛ୍ ମାନେ ଥିସି ଭାଇ, ଆମର୍ ଜୋରେ, ଦେଖୁଛ ତ। ଇ ଏରିଆକେ ଜାନଲ କେଁ, ଏବାକେ ହିଁ ଡର ଲାଗ୍ସି, କେଁ ଯେ କି ଇଟା ଆମର୍ ଜମି ଅଛେ ବୋଲି ମୁଇଁ ଆସିଛେଁ, ନି ଆସ୍ତି। କେଁ ଯେ କି ଛିନା ଜାଗା ଜାନଲ କେଁ, ଛିନା ଜାଗା, ଫେର୍ ମଝି ଯେନ୍ଟା କି ଜୋର୍ ଅଛେ, ଦୁଇ ସାଇଡ୍ ପୁରା ଜଙ୍ଗଲ ପୁରା ଦିଶୁଛେ ଜାନଲ କେଁ, ଏବାକେ ଡର ଲାଗ୍ସି। ଏ ଚାଲ ପଲେଇ ଆସ ରେ, ଚାଲ। ଚାଲ ଉପରେ ଯିମା ହେଲା। ମକେ ବି ଆସିକିନା ଡର ଲାଗୁଛେ ଭିତରେ, ଦେଖୁଛ ତ। ଚାଲ, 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 ଚାଲ। ମେଲଚା ମାନେ ଭଲେ ମୋର୍ କଥା ମାନୁଛ ବୋଲି ଆସ, ଏ ପଲେଇ ଆସୁଛନ୍। ଏ ଚାଲ ବାବୁ, ଚାଲ। ତ ଇଟା ଆମର୍ ସେ ଭଟାର ସାଇଡ୍ ନେ ହିଁ ଅଛେ ଜାନଲ କେଁ ଜୋର୍, ଦେଖୁଛ। ପୁରା ଜଙ୍ଗଲ ଭିତରେ ହିଁ ଜୋର୍ ଅଛେ। ଇ ଜାଗା ଜାନଲ କେଁ 12 ବଜେ, 1 ବଜେ, 2 ବଜେ ଆସି ନାଇଁ ହୁଏ, ପୁରା ଡର ଲାଗ୍ସି, ପୁରା ଭୟଙ୍କର ଡର ଲାଗ୍ସି ଜାନଲ କେଁ। ତ ମୁଇଁ ଅଲରେଡ଼ି ଆଜି କାମ୍ ନାଇଁ ଥି ବୋଲି ଜାନଲ କେଁ ମେଲଚା ଚରେଇ ଆନଛେଁ ଆମର୍ ଖେତ୍ ଆଡ଼େ ବୋଲି ମୁଇଁ ଇଟାକେ ତମକେ ଦେଖଉଛେଁ କେନ୍ତା ଜାଗା ଅଛେ ବୋଲିକିନା। ଖରାକେ ନାଇଁ ପାରଲା ସମାଲିଆରେ ଆସିକିନା ଆମର୍ ଚୁଟକି ମୋର୍ ପାଖେ ଶୋଇ ଦେଇଛେ, ଦେଖୁଛ ତ। ଖରା ଦଉଛେ ଜାନଲ କେଁ ଅପରବଲ, ତ ଖରା ନେ ଚରି ବୁଲଲା, ଦୁଇ ଭଅଁର କିନ୍ଦ୍ରି ବୁଲଲା ତାର୍ ମା ସଙ୍ଗେ, ଆରେ ଆମର୍ ସେ ମେଲଚା ମନ ସଙ୍ଗେ। ତ ନାଇଁ ପାରଲା ଖରାକେ ଜାନଲ କେଁ, ଆସଲା ଜାନଲ କେଁ ଶୋଇ ଦେଇଛେ ଆମର୍ ଲଗେ। ଚୁଟକି, କାଣା ହେଲା ଚୁଟକି? ଯା ଚରି ଯା। ଜଲଦି ଚରବୁ ଯା, 11 ବାଜେ ଯିମା ନା ଘରକେ, 10:30 ଯା ଚରବୁ ଯା।